ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଇଟା ଦେଖୁନ୍, ଆମେ ଇଟା ଗାନ୍ଧୀ ଛକେ ବିହାଘର୍ ଆସିଛୁଁ, ଟୁକେଲ୍ ବିହା ଥିଲା କହୁନ୍। ଆଉ ଇଟା ସମସ୍ତେ ଇଟା ଗୁଟେ ଗୁଟେ ଆସୁଛନ୍, ବେଶୀ ଭିଡ଼୍ ନିହା ହଏ। ତ ଦେଖମା ଚାଲୁନ୍ କେନ୍ତା କେନ୍ତା ଡେକୋରେସନ୍ କରିଛନ୍ ଯେ, ଆଉ ଡେକୋରେସନ୍ଟା ତ ବହୁତ ହି ବଢ଼ିଆ କରିଥିଲେ, ଆଉ ମତେ ତ ବହୁତ ଭଲ୍ ଲାଗଲା। ଆଉ ଇଟା ଟିକେ ଥଣ୍ଡା ବି କମିଛେ, ହେଥିର୍ଲାଗି ଇଟା ଆମେ ବି ଚାରି ମାଏ୍ ଛୁଆ ଆସିଛୁଁ କହୁଁ। ତ ଆଉ ଥଣ୍ଡା ଥି କେନେ ରାତିକେ ଇଟା ବାବୁକେ ନେବ ବେଲେ ଟିକେ ଥଣ୍ଡା କମିଛେ ବେଲେ ଇଟା ଆସିଛୁଁ। ଆଉ ଇଟା ଦେଖୁନ୍, ଇଟା ଫାର୍ଷ୍ଟ ଏଣ୍ଟ୍ରି କରବେ, ଇଟା ବହୁତ ବଢ଼ିଆ ସଜେଇଥିଲେ। ଆଉ ଇନେ ଫିର୍ ସେଲ୍ଫି ପଏଣ୍ଟ ବି ବନେଇଥିଲେ ଆଗଦି। ଆଉ ଇଟା ଗୁଟେ ସୋଫା ବି ମଢ଼ାଲା ଥିଲା ବସବାର୍ ଲାଗି, ବସିକିରି ଫଟୋ ହେବାର୍ ଲାଗି କହୁଁ। ଆଉ ଇଟା ଦେଖୁନ୍, ଇଟା କନିଆ ଟୁକେଲ୍ର ଏଣ୍ଟ୍ରି ହଉଛେ। ଆଉ ଆଜକାଲ୍ ତ ଜାନିଛନ୍ ସମସ୍ତେ ଏନ୍ତା ହିଁ ଡେକୋରେସନ୍ କରୁଛନ୍ ଆଉ ଏନ୍ତା ହିଁ ଇଟା ଏଣ୍ଟ୍ରି କରୁଛନ୍। ଆଉ ସେ ଆଗାଡ଼େ ବି ଇଟା ଏଣ୍ଟ୍ରି କରି ସାରଲେ ଆଉ ଆଗାଡ଼େ ବି ଇଟା ଯେନ୍ ସେ ମାନେ ଆଉ ଗୁଟେ ସେ ଯେନ୍ କାଁ କହେସନ୍ କି ଫୁଟ୍କା ମାନେ ଯେନ୍ ଫୁଟ୍ସି, ହେନ୍ତାଟା ବି ଇଟା ଡେକୋରେସନ୍ କରିଥିଲେ କହୁଁ। ଆଉ ଇଟା ଦେଖୁନ୍, ଟୁକେଲ୍ ମାନେ ଚାରିଟା ଧରିଛନ୍, ତାଙ୍କର୍ ବହେନ୍ ମାନେ ଆର୍ ଏନ୍ତା ଲାଗୁଛେ। ଆଉ ଇଟା ମ୍ୟୁଜିକ୍ ବାଜୁଥିଲା ବେଲେ ଇଟା ମ୍ୟୁଟ୍ କରିଦେଇଛେ ମ୍ୟୁଜିକ୍କେ, କାଏଁଯେ କି କପିରାଇଟ୍ ପଲେଇ ଆଏସି କିନି ହେଥିର୍ଲାଗି। ଆଉ ଇଟା ଦେଖୁନ୍, ଇଟା ଷ୍ଟେଜ୍ ପାସ୍କେ ନେଲେ ଆଉ ସେନେ ଏକା ଟିକେ ଦୂର୍ ଚାଲଲେ କି ଇଟା ଫୁଟ୍କା ମାନେ ଫିର୍ ଫୁଟ୍ଲା। ଆଉ ସେଟା ମୁଇଁ ଭିଡ଼ିଓ କରି ନି ପାରଲି, କାଏଁଯେ କି ବାବୁ କାନ୍ଦୁଥିଲା ବେଲେ ଭିଡ଼ିଓ ନି କରି। ଆଉ ଚାଲି ଚାଲି ଗଲେ ତାଙ୍କର୍ ମା ବାପା ଆଉ ସେ କନିଆ ଟୁକେଲ୍ଟା ଆଉ ସମସ୍ତଙ୍କେ ସେନେ ଜୁହାର୍ କଲେ, ଷ୍ଟେଜ୍ ଉପରକେ ଚଘଲେ। ଆଉ ଇଟା ଦେଖୁନ୍, ଇଟା ଲୋକମାନେ ଇଟା ଟିକେ ଟିକେ ଭିଡ଼୍ ହେଲେନ କହୁଁ। ତ ଆଉ ବହୁତ ହିଁ ଲେଟ୍ ଥିକା ମାନେ ଷ୍ଟଲ୍ ମାନେ ଖୁଲଲେ। ଆମେ ତ 8 ବଜେନୁ ପଲେଇ ଯାଇଥିଲୁ। ହଁ, ଆଉ ଇଟା 8:30 ବଜକେ ଇଟା ଖୁଲଲେ ଷ୍ଟଲ୍ ମାନେ କହୁଁ। ଆଉ ଥିଲାନ ପୁରା ବହୁତ ସାରା ଖାନା ପିନା, ଚାଉମିନ୍, ମଞ୍ଚୁରିଆନ୍, ଗୁପଚୁପ୍, ଚିଲା ଥିଲା, ସେନୁ ସେ ବଡ଼ା ପାଉ ଥିଲା। ଆଉ ମିଲ୍ ଥି ଦେଇଥିଲେ ଭାତ୍, ଦାଏଲ୍, ଖଟା, ପନିର୍, ଚିପ୍ସ, ଆଲୁ ଆଉ ଫୁଲକୋବିର ଫିର୍ ଚିପ୍ସ ଦେଇଥିଲେ, ଆଉ ମଟନ୍ ଦେଇଥିଲେ କହୁଁ। ଆଉ ଚିକେନ୍ ପକୋଡ଼ା ବି ଥିଲା। ଯେ ଯେ ଖାଏସନ୍ ସମସ୍ତେ ଖାଏଲେ, ଆମେ ତ ମଟନ୍ ଖାଉନି କି ଚିକେନ୍ ଖାଉନି, ବୋଇଲେ ସମସ୍ତେ ଖାଏଲେ। ଆଉ ଇଟା ଦେଖୁନ୍, ଇଟା ସମସ୍ତେ ଇଟା ସେ ଏଟା କାଁ ହେଲା, ସମସ୍ତେ ଠିଆ ହେଇଥିଲେ ଏଟା ଦେଖବାର୍ ଲାଗି କାଣା କି। ହଁ, ଯେନ୍ ଦୁଇଟା ଯେନ୍ ପାଣ୍ଡା ଆଉ ଗୁଟେ କାର୍ଟୁନ୍, ଦୁଇଟା କାର୍ଟୁନ୍ ଏଟା ମଗେଇଥିଲେ। ଆଉ ସେ କାର୍ଟୁନ୍କେ ବାବୁ ଦେଖଲା, ନି ଡରଲା। ମୁଇଁ ଡରି ଯିବା କହୁଥିଲି, ନି ଡରଲା। ପାସ୍କେ ଆଏଲା, ହାତ୍ ମିଲାଲା ବେଲେ କଲେ କଲ୍ ଦେଖୁଥାଏ ବାବୁ। ଆଉ ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକରି କହେବେ। ଆଉ ଯେନ୍ ଯେନ୍ ମାନେ ଚ୍ୟାନେଲ୍କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ବହୁତ ବହୁତ ମାତ୍ରାରେ ସେୟାର କରିଦେବେ। ଦେଖା ହେବା ଫିର୍ ଆଉ ଗୁଟେ ନେକ୍ସଟ ଭିଡିଓରେ। ରହିଲି, ଜୁହାର, ଜୟ ମା ସମଲେଇ।